ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ସ୍ନିଗ୍ଧା, ଆପଣମାନଙ୍କୁ ଏସ୍କେ ବ୍ଲଗ୍ ନେକେ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଉ ଆଏଜ୍ ହଉଛେ ବାହୁଡ଼ା ଯାତ୍ରା, ମାନେ ଆମର୍ ଗାଁର। ତ ଏଇଟା ଆମେ ଯିବାର୍ ଲାଗି ରେଡ଼ି ହେଇଗଲୁନ, ମୁଇଁ ତ ପୁରା ରେଡ଼ି ହେଇଗଲିନ। ତ ସିଆଡ଼େ ମୋ ନନନ୍ଦ ଆଉ ବି ଅଛନ୍, ତ ସେ ବି ରେଡ଼ି ହଉଛନ୍। ଆଉ ଆମର୍ ଜୁଏଁ ବାବୁ ବି ପଲେଇ ଆସଲେନ, ଆର୍ୟନ ବି ପଲେଇ ଆସଲାନ। ଏମାନଙ୍କର ମାନେ ଇମାନେ ରେଡ଼ି ନିହା ହନ୍। ତ ମୁଇଁ ଟିକେ ଭାବଲି ଏଇଟା ଯୋଉ ଟିକେ ଷ୍ଟାର୍ଟ କରିଦେମା ବ୍ଲଗ୍। ଆଉ ଏଇଟା ମୋର୍ ଫାଷ୍ଟ, ମାନେ ଏଇଟା ବାହୁଡ଼ା ଯାତ୍ରା ମୁଇଁ ଦେଖବି, ମାନେ ଇ ଠାନର୍, ମାନେ ମୋର୍ ଶାଶ୍ ଘରର। ତ ଗଲା ବରଷ ତ ଆକ୍ଚୁଆଲି କରୋନା ଲାଗି କିଛି ହେଇନି ପାରଲା। ଆଉ ଏଇଟା ବହୁତ ବରଷ ପରେ, ମାନେ କରୋନାର, ମାନେ ଏଇଟା ଟିକେ କମଲା ପରେ ଏଇଟା ସବୁ ଯାତ୍ରା ମାନେ ଯେ ହଉଛେ ଗାଁ ଗହଲିର ବି। ତ ଯିମା ଟିକେ, ଫିର୍ ଦେଖି ଦୁଖା କରି ଆସ୍ମା କେନ୍ତା ସବୁ ହଉଛେ, କେନ୍ତା କାଣା ହଉଛେ। ତ ବର୍ଷା ବି ଠିକ୍ ଟିକେ ଛାଡ଼ି ଦେଇଛେ, ଆଉ ଠିକ୍ ଟାଇମ୍ ନେ ଛାଡ଼ିଛେ, ଲୋକମାନେ ଟିକେ ଭଗବାନଙ୍କର ଦର୍ଶନ କରିପାରବେ ଆଉ ଯାତ୍ରା ବି ଦେଖିପାରବେ। ତ ଆମେ ଭାବୁଥିଲୁ କି ଏତେ ଜୋରସୋର ପାଏନ୍ ବର୍ଷୁଛେ, କେନ୍ତା ସବୁ ହେବା, କାଣା ହେବା। ତ ଯିମା, ଚାଲୁନ୍ ଟିକେ ଦେଖମା କାଣା ସବୁ ଇମାନେ କରୁଛନ୍, ଆଉ ତାରପରେ ଯିମା ଦେଖି ଆସ୍ମା ଯାତ୍ରା ମାନେ ବି ସବୁ। ଚଲ, ଚଲ, ଚଲ। ଏ, ତୁମ୍ ରେଡ଼ି ହ ନ କି ନି? ହଁ, ପୁରା, ପୁରା ଓକେ। ଫାଇନ୍। ସଭେ, ଜୁଆଁ ବାବୁ ଟିକେ ଦେଖୁ ଇଆଡ଼େ, କାଁ କରଥ ତୁମ୍? ବିଲକୁଲ ରେଡ଼ି ନି ନା, ତୁମ୍ ଲୁକି ଲୁକି ଖାଥ କାଁ ଗୁଟେ ଲେଖେ ଲାଗତ। ନି, ନି, ନି। ସଭେ ରେଡ଼ି ହେଇଗଲ ତ ଯାଉଁ ବାହାରୁ। ଆର୍ୟନ ଲା ଟିକେ ଦେଖ। ଆର୍ୟନ ସେ ହିରୋ ହେ। ଆଉ କଳ୍ପିତା ଲା? କଳ୍ପିତା ନ୍ୟୁ ଚଷମା। ମୋର୍ ମାର ଏଇ ଟଏଟା କାଁ ପୁକ୍ ପୁକ୍ କରୁଛେ? ପୁକ୍ କରୁଛେ ଯେ। ଆଉ କେନ୍ତା କେନ୍ତା ବାଟୁ? କା କହ ଆର୍ୟନ, ଦୁଃଖ ହେ। ଦୁଃଖ ହେ, କା? 5 ଟଙ୍କା ଦୁଇଟା ଥି ଯାତ୍ରା ଦେଖି ଯାଉଛେ। ଦର୍ଶନ କରବାର୍ ଲାଗି 5 ଟଙ୍କା ଦୁଇଟା। 5 ଟଙ୍କା ଚନା ଖାବା, 5 ଟଙ୍କା ଦର୍ଶନ କରବା। ଦେଖୁନ୍, ଦେଖୁନ୍ ତାକି। ଫଟୋ ଘିଚମା ବୋଲେ। ଆଉ ଗୁଟେ ଇଆଡ଼େ ଆସ। ଠିକ୍ ଆସ। କେ ଜାନେ? ମୁକୁଟଟା ରୂପା ହେ। ଆଉ ଏଇଟା ଯାତ୍ରାକେ ପହଞ୍ଚି କରି ଫାଷ୍ଟ ଏଇଟା ଭଗବାନଙ୍କର ଦର୍ଶନ ଏଇଟା କରୁଛୁଁ ସମସ୍ତେ। ମାନେ ଏଇଟା ଆମର୍ ପଡ଼ାନେ ମାଉସୀ ମନ୍ଦିରଟା ଅଛେ, ଆଉ ଆମର୍ ଗାଁ ଭିତର ଆଡ଼େ ଯେନ୍ ଅଛେ ଜଗନ୍ନାଥ ଭଗବାନଙ୍କର, ତାଙ୍କର ମନ୍ଦିରଟା ସିଆଡ଼େ ଅଛେ। ତ ସେଥିର୍ଲାଗି ଆମର୍ ପଡ଼ା ଆଡ଼େ ଏଇଟା ବାହୁଡ଼ା ଯାତ୍ରାଟା ଇଆଡ଼ୁ ମାନେ ଇନେନ ହଉଛେ। ଆଉ ଆପଣମାନେ ବି ଦେଖି ପାରୁଥିବେ, ଲୋକମାନେ ବହୁତ ଭିଡ଼ ଜନା ପଡୁଛେ, ମାନେ ଜନା ନି ପଡ଼ବା, ପୁରା ଗଛନ୍ ବି ଭିଡ଼। ତ ଇନେ କୀର୍ତ୍ତନ ବି ଚାଲିଛେ, ଦେଖିକିରି ବହୁତ ଖୁସ୍ ଲାଗଲା। ମାନେ ଏତେ ଦିନ ପରେ, ଏତେ 2-3 ବରଷ ପରେ ଏଇଟା ହେଲା, ମାନେ ରଥଯାତ୍ରା ସବୁ ପ୍ରୋଗ୍ରାମ ମାନେ। ତ ବହୁତ ଖୁସ୍ ଲାଗଲା, ମାନେ ଲୋକମାନେ ବି ବହୁତ ଭିଡ଼ ଭାଡ଼ ଥି ଅଛନ୍ ଦେଖବାର୍ ଲାଗି, ଆଉ ଯିବାର୍ ଲାଗି ବି ବହୁତ ମୁସ୍କିଲ ହଉଛେ କ୍ରସ୍ କରିକିରି ସେ ବାଟେ, ଜନା ବି ପଡୁଛେ, ଦେଖି ପାରୁଥିବେ ଆପଣମାନେ। ତ ସବୁଆଡ଼େ ଏନ୍ତା ତ ଗାଁ ଗହଲି ମାନକେ ଏନ୍ତା ଯାତ୍ରା ମାନେ ସବୁ ହଉଛେ। ତ କାହାର କାହାର ଗାଁ ମାନକେ ଏନ୍ତା ଯାତ୍ରା ହଉଛେ, କମେଣ୍ଟରେ ନିଶ୍ଚୟ ଜନାବେ। ମାନେ ତ ଇଟା ତ ସରିଗଲାନ, ଆଉ କାହାର କାହାର ମାନେ ହେଲା ଯାତ୍ରା ଗାଁ ମାନକେ, ତ ବତାବେ ଜରୁର। ତ ଏଇଟା ଦୁକାନ ମାନେ ବି ବହୁତ ସାରା ଆସିଛେ, ତ ଲୋକ୍ ମାନେ ସବୁ ଦୁକାନ ମାନକେ ବି ଏଇଟା ଭିଡ଼ ଭାଡ଼ ଅଛନ୍, ଆଉ ଘିନା ଟିନା ବି କରୁଛନ୍। ତ ଆମେ ମାନେ ବି ଏଇଟା ଖୋଜୁଛୁଁ କେନ୍ଦି କାଣା ଅଛେ ବୋଲିକିରି, ଯୋଉ ଟିକେ ଫାଷ୍ଟ ଏଇଟା ରାଉଣ୍ଡ କରି ବୁଲି କିନ୍ଦ୍ରି କରି ପଲେଇ ଆସ୍ମା ଭାବଲୁ। ତ ଦେଖି ପାରୁଥିବେ ଆପଣମାନେ କି କେତେ ଲୋକ୍ ଜମିଛନ୍, କାଣା ଜମିଛନ୍। ଆଉ ଆମର୍ ଗାଁ ଯାତ୍ରା ଆପଣମାନଙ୍କୁ କେନ୍ତା ଲାଗଲା ଦେଖିକରି ନିଶ୍ଚୟ କମେଣ୍ଟରେ ବତାବେ। ଆଉ ବହୁତ ସାରା ଲାଇକ୍ କରବେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ତ। ଆଉ ଏଇଟା ଆମର୍ ନନୀର ଟିକେ କଥାବାର୍ତ୍ତା, ଟିକେ ତାଙ୍କର୍ ସାଙ୍ଗେ ଭେଟ୍ ଘାଟ୍ ହେଲୁ, ତ ଏଇଟା ଟିକେ ଲାଗି ପକଉଛୁ। କାଲା କାଲା ଖା? କାଲା କାଲା ଖାଏ? ଆଇସ୍କ୍ରିମ୍। ଆଉ? ଆଉ କା ଖା? ଆଉ କିଛି ନି ଖା। ନା ହୋ, କାଁ ଖାତ ବତଲା? ଚନା ନି ମିଲି ଗା? ଚନା, ଚନା ଖାବେ ଗା? ସରୋଜ ଆଦି ଅଛି। ଆଉ ଆମର ତ ଯାତ୍ରା ଦେଖି ଦେଖି ସେଟା ଚାଉମିନ ମଞ୍ଚୁରିଆନ ଖାନା ପିନା ହଉଛେ। ମୁଇଁ ତ ଫାଷ୍ଟ ନୁ ଚାଉମିନ ମାନେ ଭେଜ ବାଲା ଖାଇ ସାରିଥିଲି ନ, ତ ଏମାନେ ସବୁ ଇଗରା ନନଭେଜ ର ମଞ୍ଚୁରିଆନ ସବୁ ଖାଉଛନ୍। ଆଉ ବହୁତ ମଜା ବି ଲାଗଲା, ସାଙ୍ଗେ ସବୁ ମାନେ ମିଶିକରି ଯାତ୍ରା ଦେଖଲୁ, ଭଗବାନଙ୍କର ଦର୍ଶନ କଲୁ। ଆଉ ଆମର୍ ନିନି ସାଙ୍ଗେ ବି ଭେଟ ଘାଟ, ମାନେ ନିନି ବାବୁ ଦୁଇ ଜଣଙ୍କର ସାଙ୍ଗେ ଭେଟ ଘାଟ ବି ହେଲୁ। ତ ବାବୁ ତାଙ୍କର ମା ପାଖେ ଥିଲେ ଆଉ ନିନି ଆମର୍ ସାଙ୍ଗେ ଥିଲେ ଏଇଟା। ତ ତାଙ୍କର ବି ଟିକେ ମସ୍ତି ଚଲୁଥିଲା। ଆଉ ତାର୍ ପରେ ରଥ ଉପରେ ଭଗବାନଙ୍କୁ ବସେଇଥିଲେ ନ, ତ ଇଆଡ଼େ ମାନେ କୀର୍ତ୍ତନ ମାନେ କରି କରି ତାଙ୍କେ ନିଆ ଯାଉଛେ ସେ ମନ୍ଦିର ଠାନକେ। ତ ଆମେ ରାସ୍ତା ସାଇଡ୍ ଆଡ଼େ ହିଁ ଥିଲୁ, ତ ଏଇଟା ଦେଖୁଛୁଁ ସମସ୍ତେ ରଥକେ ମାନେ ଏଇଟା ଟାନି ଟାନିକିରି ନିଆ ଯାଉଛେ। ବହୁତ ଭଲ୍ ଲାଗଲା ଦେଖିକରି। ଆପଣମାନେ ବତାବେ ମାନେ ବାହୁଡ଼ା ଯାତ୍ରା କେନ୍ତା ଲାଗଲା, ମୋର୍ ଭିଡିଓ ଦେଖିକରି କମେଣ୍ଟରେ ଜରୁର ବତାବେ। ଆମର୍ ଯାତ୍ରା ଦେଖା ଏଖେନ୍ ସରଲା, ଏଖେନ୍ ଜଷ୍ଟ ନାଉ ଏଇଟା ଘରକେ ପହଞ୍ଚିଛୁ। ଆଉ ବହୁତ ବୁଲାବୁଲି କରିଦେଲୁ, ଖାନା ପିନା ବି ପୁରା ଝାଲମୁଢ଼ି, ଚନା, ଚାଉମିନ, ମଞ୍ଚୁରିଆନ, ଯେ ଯେନ୍ଟା ବି ଖାଇଲେ, ଆଇସ୍କ୍ରିମ୍ ନୁ ଧରିକି ଗୁପଚୁପ୍ ତକ୍ ସବୁ ଜିନିଷ୍ ଟିକେ ଟିକେ ସବୁ ଖାଇଦେଲୁ, ପେଟ୍ ପୁରା ଫୁଲ୍। ଆଉ ପୁରା ଥକା ବି ଲାଗିଯାଉଛେ, ଆଉ ଭିଡ଼ ବି ବହୁତ ହେଇଥିଲେ, ଆପଣମାନେ ଦେଖିଥିବେ ଭିଡିଓ ନେ ବି ଜଣା ପଡୁଛେ। ଆଉ ବହୁତ ଦିନ ବି ଟାକିଥିଲେ କେବେ ଯାତ୍ରାଟା ଆସବା ଫିର୍ ଘାଏ, ଗାଁ ନେ ଯେନ୍ତା ହେସି ସବେ, ସବୁ କୁନୁଆ ପାଇ ମାନେ ଘରକେ ଆଏସନ୍, ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ତ ଟିକେ ଦେଖମା ଚାଲୁନ୍ ସବେ କାଣା ସବୁ କରୁଛନ୍, ଆଉ ଥକି ଥୁକା ବି ଯାଇଛନ୍, ସବେ ବସି ବି ଯାଇଛନ୍। ତ ଚାଲୁନ୍ ଟିକେ ଦେଖମା। ଥକ କି ନି ଥକି? ଥକି ଗଲେ ବାବୁ। ଥକି ଗଲେ ବାବୁ, ଆଇସ୍କ୍ରିମ୍ ଖାଉଛନ୍। ଏଟା ରେଷ୍ଟ କରା ହଉଛେ। କେନ୍ତା ସେ ପପକର୍ନ ବାଲା ହେଲା? ଏନି। ପପକର୍ନ ଖାଉଛନ୍ତି। ଏନି କାଁ ଖାଉଛ? ଆଉ ଶାଲୀ ଗୁଡ଼ାକ ପକ୍କା ପାନ୍। ଶାଲୀ ଗୁଡ଼ାକ ଦେଖନ୍ତୁ, ମୋବାଇଲ ଖେଳୁଛନ୍ତି। କା ଖାଉଛୁ କହିଦେ? ନନିର ବେଲୁନ। Popcorn, popcorn. ହଁ, ଫୁଙ୍କା। ଭିଡିଓକେ ଇନେନ ଏଣ୍ଡ କରବି। ଆଉ ଆମର ବାହୁଡ଼ା ଯାତ୍ରାର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ନିଶ୍ଚୟ ଜଣାବେ କମେଣ୍ଟରେ। ତ ବହୁତ ସାରା ଲାଇକ୍ କରବେ, ସେୟାର କରବେ ଏଣ୍ଡ ସବସ୍କ୍ରାଇବ୍ କରବେ। ଯେ ଯେ ସବସ୍କ୍ରାଇବ୍ ନାଇଁ କରନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ବଟନ୍‌କେ ବି ପ୍ରେସ୍ କରିଦେବେ, ତ ମୋର୍ ଯେନ୍ସି ଭିଡିଓ ଅପଲୋଡ୍ ହେଲେ ଆପଣମାନଙ୍କର ପାସ୍‌କେ ନୋଟିଫିକେସନ୍ ଯିବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଇନର୍ ଭିଡିଓକେ ମୁଇଁ ଇନେନ ଏଣ୍ଡ କରବି, ଆଉ ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆସବି ଆପଣମାନଙ୍କର ପାସ୍‌କେ। ଆଉ ଭିଡିଓ କେନ୍ତା ଲାଗଲା ନିଶ୍ଚୟ ଜଣାବେ। ତ ଠିକ୍ ଅଛେ, ରହୁଛେଁ, good night, sweet dream, take care, bye bye.